ତ ହାଲୋ ଦୋସ୍ତ, ଗୁଡ୍ ଆଫ୍ଟରନୁନ୍, ତାର୍ ସାଙ୍ଗେ ଗୁଡ୍ ମର୍ଣ୍ଣିଂ ଆଉ ଗୁଡ୍ ଇଭିନିଂ। ତ ଫ୍ରେଣ୍ଡ, ଆଜି ହଉଛି 20 ଜୁଲାଇ, ଆଉ 20 ଜୁଲାଇରେ ମୋର୍ ଟ୍ରାନ୍ସପ୍ଲାଣ୍ଟ ହେଇସାରିଛେ। This is my gold, ସୁନା, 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 ସୁନା କେ ପୌଧେ। ମାନେ ଇଟା ହଉଛେ ମୋର୍ ଟମାଟୋ ଫିଲ୍ଡ। ଆଉ ଦେଖିପାରୁଥିବେ, ମୋର୍ ଟମାଟୋ ଲଗା ସରି ସାରିଛେ। ଆଉ ଏଇଟା ମାନେ କାଣା କହେସନ୍, ଗୋଟେ ନର୍ସରୀରେ ମୁଇଁ ଚାରା ଆଣିକରି ଲଗେଇଛେଁ। ଭେରାଇଟି ହଉଛେ ତାର୍ ସିଜେଣ୍ଟାର ସାହୁ ଭେରାଇଟି। ଆଉ ଇଚ୍ଛା ଥିଲା ଗ୍ରାଫ୍ଟେଡ଼୍ ଲଗେଇବାର୍, ତ ଗ୍ରାଫ୍ଟେଡ଼୍ ଚାରା ଆଉ ନାଇଁ ମିଲଲା ମତେ। କଣ୍ଟାକ୍ଟ ବହୁତ ଦୂରକେ କରି ସାରଲି, ତଥାପି ନାଇଁ ମିଲଲା। ଆଉ ଏଇଟା ବି ଦେଖନ୍, ଏଇଟା ବି ଆମର ସୁନା କି ଖେତି ହେ। ଦେଖନ୍, ଏଇଟା ବି ମୋର୍ ଟମାଟୋ ପ୍ଲାଣ୍ଟ। ତ ଏଇଟା ବି ଆଜି ଟ୍ରାନ୍ସପ୍ଲାଣ୍ଟ ହେଲା। ଆଉ କେନ୍ତା ଅଛେ, ମଲଚିଂ ପଦ୍ଧତିରେ କରାହେଇଛେ। ଯଦି ଆମେ ନର୍ମାଲ୍ ମାଟିରେ ଏକା ଚାଷ୍ କରିଥିତୁ, ତ ଏନ୍ତା ଝାର୍ ଭିତରେ ଏକା ହେଇଥିତା ଚାଷ୍। ଆଉ ଇ ଘାସ୍ ବାଛିଥିତୁ କି କଡ଼ା ଦେଇଥିତୁ କି ମାନେ ପାଏନ୍ ଚଲାତୁ କହନ୍। ତ ହେଥିର୍ ଲାଗି ଏଇଟା ଆମର ମାନେ ଟେକ୍ନିକାଲି ଚାଷ୍ ଏ। ଆଉ ମଲଚିଂ ପଦ୍ଧତି, ତାର୍ ଭିତରେ ଡ୍ରିପ୍ ଲାଗିଛେ। ନା କଡ଼ା ଦେବାର୍ ପଡ଼ବା, ନା ଖତ୍ ଦେବାର୍ ପଡ଼ବା, ନା ପାଏନ୍ ବଏଲାବାର୍ ଲାଗ୍ବା, କିଛି ନାଇଁ। ଖତ୍ ବି ଯିବା ଡ୍ରିପ୍ରେ, ଆଉ ପାଏନ୍ ବି ଯିବା ଡ୍ରିପ୍ରେ। ଦେଖନ୍, ଏଇଟା ହଉଛେ ଆମର୍ ଡ୍ରିପ୍ ହୋଲ୍ ଅଛେ ଇନ, ଏଇଟା ଇଆଡ଼େ ବି ହୋଲ୍ ଅଛେ। ଏନ୍ତା ଏଇଟା ଆମର୍ ଡ୍ରିପ୍ ହୋଲ୍, ପ୍ରତ୍ୟେକ ଗଛ୍ ପାଖେ ଡ୍ରିପ୍ ହୋଲ୍ ଲାଗିଛେ। ଆଉ ସବୁ ଖତ୍ ବି ଯିବା ଡ୍ରିପ୍ରେ, ପାଣି ବି ଯିବା ଡ୍ରିପ୍ରେ। ଆଉ ଚାଷ୍ କାଣା ହେବା? ନା କଡ଼ା ଦେବାର୍ ଲାଗ୍ବା, ନା ଘାସ୍ ବାଛବାର୍ ଲାଗ୍ବା। ଆଉ ଇନ ଆମେ ହର୍ବିସାଇଡ଼୍ ମାରିଦେମା। ଇଟା ଯେତେ ଘାସ୍ ହେଇଛେ, ଯେହେତୁ ମାନେ ବେଡ଼୍ ପ୍ରିପାରେସନ୍ କରି କରି ବହୁତ ଦିନ ହେଇସାରିଥିଲା, ତ ହେଥିର୍ ଲାଗି ଘାସ୍ ମାନେ ହେଇଯାଇଛେ। ଯେତେବେଲେ ଇ ଗଛ୍ର ଗ୍ରୋଥ୍ ଆସ୍ବା, ମାନେ ଆମର୍ ଟମାଟର ଆଜି ହିଁ ଟ୍ରାନ୍ସପ୍ଲାଣ୍ଟ ହେଇଛେ, ତ ଯେତେବେଲେ ଗ୍ରୋଥ୍ ଆସ୍ବା, ହେତେବେଲେ ଆମେ ଇନ ହର୍ବିସାଇଡ଼୍ ମାରିଦେମା, ଯାହାଫଳରେ କି ଘାସ୍ ମରିଯିବା ଆଉ ଟୋଟାଲ୍ ଆମର୍ ଗଛ୍ ହିଁ ରହେବା। ସୁନା, ସୁନା କି ଖେତି, ସୁନା ଗଛ୍ ରହେବା। ଠିକ୍ ଅଛେ, ତ ଆଉ ଗୋଟେ ବଗିଚା ଦେଖମା, ଆଉ ଗୋଟେ ଛୋଟିଆ ବ୍ଲଗ୍ରେ। ଚଲ, ନେକ୍ସଟ ବ୍ଲଗ୍ ଲାଗି ଟିକେ ଇନ୍ତଜାର କରବାର୍ ଲାଗ୍ବା। ସ୍କିପ୍ କର।